ଯାହାର ଭିତରେ ଜୋଶ ନାଇଁନ, ସେ କେବେ ବି କିଛି କରି ନାଇଁ ପାରେ। ଯେ କୌଣସି ଫିଲ୍ଡରେ ହଉ, ତାର ଯଦି ଜୋଶ ଅଛେ ବୋଇଲେ 100% ସେ କରିପାରବା। ହେନ୍ତା ହିଁ କିଛି ଗୋଟେ ଜୋଶ ନେଇକରି ଗୋଟେ କାର୍ଯ୍ୟକ୍ରମ କରାଯାଉଛି, ଯେନ୍ଟା କି ଆପଣମାନେ ଜାଣିଛନ୍ ଯେ ମୋର ଏନ୍ତା ଆଉ ଅନେକ ପିଲାଙ୍କୁ ବନେଇ କରି ଦେଖାମି ଇ ୟୁଟ୍ୟୁବରେ, ଇ ସୋସିଆଲ ମିଡିଆରେ କେନ୍ତା ହିସାବେ ସେମାନେ ଆଗକେ ଯାଇ ପାରବେ, ସେଇମାନଙ୍କୁ ମୁଇଁ ବତାମି। ନିହାତି ଭାବରେ ଏଇ ଜିନିଷଟା କହିଥିନି, ଆଉ ବହୁତ ଭାଇଙ୍କର ମାନେ ଭଲ ପାଇବାର ବି ରହେଲା। ଅନେକ ଲୋକ ଆମକୁ କଲ୍ କଲେ, ଆଉ କଲ୍ରେ ଗୋଟେ କ୍ୱେଶ୍ଚିନ୍ଟେ ବହୁତ ଲୋକଙ୍କର ରହେଲା। ସେଇ କ୍ୱେଶ୍ଚିନ୍ଟା ହଉଛେ ଯେ ଦାଦା, ଆମେ ଇ ସବସ୍କ୍ରାଇବର କେନ୍ତା ହିସାବେ ବଢ଼େଇ ପାରମା? ଯେନ୍ତା କି ଆପଣମାନେ ସମସ୍ତେ ଜାଣିଛନ୍, ଫଲୋଅର୍ସ ଆଉ ସବସ୍କ୍ରାଇବର ନିହାତି ଜରୁରୀ ହେ। ଯଦି ଫଲୋଅର୍ସ ନାଇଁନ, ସବସ୍କ୍ରାଇବର ନାଇଁନ ବୋଇଲେ ଗୋଟେ ଭିଡିଓଟେ ଯଦି ବନା ଯାଉଛେ ବୋଇଲେ ଦେଖବା କି? ସେମାନଙ୍କର ଗୁଟେ ହିଁ କଥା ରହେଲା କି ଆମେ ଯେନ୍ କ୍ରାଇଟେରିଆ ରହୁଛେ, ୟୁଟ୍ୟୁବରେ ଯେନ୍ତା କି ଗୋଟେ କ୍ରାଇଟେରିଆ ରହିଛେ, ଫେସବୁକରେ ଯେନ୍ତା କି ଗୋଟେ କ୍ରାଇଟେରିଆ ରହିଛେ ଯେ ସେଇ ଟାଇମ୍ ତକ, ସେଇ ଜାଗା ତକ ପହଞ୍ଚି ଗଲ ବୋଇଲେ ସେଇ ଟାଇମରେ ତୁମର ଆର୍ନିଂଟା ଷ୍ଟାର୍ଟ। ଯେନ୍ତା କି ୟୁଟ୍ୟୁବରେ ରହିଛେ 1000ଟା ସବସ୍କ୍ରାଇବର, ଆଉ ଫେସବୁକରେ ରହିଛେ 5000 ଫଲୋଅର୍ସ। ଯଦି 5000 ଫଲୋଅର୍ସ ଆସିଗଲେ, ସେ ସମୟରେ ତାରଟା ମନିଟାଇଜ ହେଇପାରବା। ଆଉ ଯଦି ୟୁଟ୍ୟୁବରେ 1000 ସବସ୍କ୍ରାଇବର ହେଇଗଲେ ବୋଇଲେ ତାଙ୍କର ଚ୍ୟାନେଲ ମନିଟାଇଜ ହେଇପାରବା। ଏଟା ଗୁଟେ ଗୁଟେ ସବସ୍କ୍ରାଇବରକେ ନେଇକରି, ଫଲୋଅର୍ସକେ ନେଇକରି ୟୁଟ୍ୟୁବ, ଫେସବୁକର କ୍ରାଇଟେରିଆ ରହିଛେ। ତ ସେମାନଙ୍କର କ୍ୱେଶ୍ଚିନ୍ ଆସୁଥିଲା କି ଆମର ସବସ୍କ୍ରାଇବରକେ ବଢ଼ାମୁ କେନ୍ତା କରି? ସେହିମାନଙ୍କର ଲାଗି ଖାସ କରି ଇ ଭିଡିଓଟା। ଇ ଭିଡିଓକେ ଦେଖୁନ୍, ଆପଣମାନଙ୍କୁ ମୁଇଁ 100% ଗ୍ୟାରେଣ୍ଟି ଦେଇକରି କହୁଛେ, ବେଶୀ ନାଇଁ, ମାସେ ଖଣ୍ଡେ ଯଦି ଆପଣ କାମ କରବେ ବୋଇଲେ 100% ଆପଣ 1000ଟା ସବସ୍କ୍ରାଇବର କରି ଦେଇ ପାରବେ। ତ ଭାଇ, ଯଦି ଜାଣବାରକେ ଚାହୁଁଛ କି 1000ଟା ସବସ୍କ୍ରାଇବର ଗୁଟେ ମାସ ଭିତରେ ହିଁ କେନ୍ତା କରି କରି ପାରବ, ଯଦି ଜାଣବାର ଲାଗି ଚାହୁଁଛ, ଇଚ୍ଛୁକ ରହିଛ ୟୁଟ୍ୟୁବ ଫିଲ୍ଡରେ, ଇ ଭିଡିଓ ଫିଲ୍ଡରେ ଯଦି ଆଗକେ ବଢ଼ବାର ଲାଗି, ନିହାତି ଭାବରେ ଭିଡିଓରେ ଲାଷ୍ଟ ତକ ଲାଗି ରହିବ। ଟିକି ନିକି କରି ମୁଇଁ ସବୁ କଥା କହେମି ଯେ ଆକ୍ଚୁଆଲି କାଣା ତମକୁ ଷ୍ଟ୍ରାଟେଜି ନେବାର ଲାଗି ପଡ଼ବା, ଯେନ୍ଥିରେ କି ତୁମେ 1000ଟା ସବସ୍କ୍ରାଇବର ଜଲ୍ଦିରୁ ଜଲ୍ଦି ପାଇପାରବ। ନିହାତି ଭାବରେ ଭିଡିଓରେ ଲାଷ୍ଟ ତକ ଲାଗି ରହିବ। ଆଉ ହଁ, ଇ ଟାଇପର ଭିଡିଓ ମାନେ ଯଦି ଆମର ଭଲ ଲାଗୁଛି ବୋଇଲେ ପହଲା ତ କହେମି ମୁଇଁ, ପହଲା ଚ୍ୟାନେଲକେ ସବସ୍କ୍ରାଇବ କର। ଏଟା ବି ସବସ୍କ୍ରାଇବର ବଢ଼ାବାର ଗୁଟେ ବହୁତ ବଢ଼ିଆ ରୁଲ ହେ, ଏଟା ବି ଆଗକେ ମୁଇଁ ବତାମି। କିନ୍ତୁ ଆମର ଇନଫରମେସନ ମାନେ ଭଲ ଲାଗୁଛି ଆଉ ଇ କାମଟା ଯଦି ଭଲ ଲାଗୁଛି, ଇ ଇନଫରମେସନ ମାନେ ଯଦି ଭଲ ଲାଗୁଛି, ପହଲା ଚ୍ୟାନେଲକେ ସବସ୍କ୍ରାଇବ କର ଆଉ ଇ ଭିଡିଓକେ ଲାଇକ୍ କର। ଲାଇକ୍ କରବାଟା ବିଲକୁଲ ନାଇଁ ଭୁଲବ ଭାଇ, ଜରୁରୀ ଅଛି ଲାଇକ୍ କରବାଟା। ଇଥିର୍ ଲାଗି ତୁମେ ଲାଇକ୍ କରବ ବୋଇଲେ ଆଉ 10ଟା ଲୋକଙ୍କର ପାଖେ ଇ ଭିଡିଓଟା ସଜେଷ୍ଟ ହେବା। ଓକେ, ଚାଲ ଷ୍ଟାର୍ଟ କରମା ଯେ ଗୁଟେ ମାସ ଭିତରେ କେନ୍ତା ହିସାବେ ଆମେ 1000ଟା ସବସ୍କ୍ରାଇବର ପୁରେଇ ପାରମା। ଦେଖ, ପହଲା କଥା ତ ଯିଏ ବି ଭିଡିଓ ବନାବାର ଲାଗି ଆସୁଛି, ତାର ମାଇଣ୍ଡରେ ଇଟା ନାଇଁ ରହବାର କଥା ଯେ ମତେ 1000ଟା ସବସ୍କ୍ରାଇବର କେନ୍ତା କରି ଫୁଲଫିଲ କରାବାର ଅଛି। ଯଦି ଇ ମାଇଣ୍ଡ ସେଟରେ ଆସବ ବୋଇଲେ ମୁଇଁ ପୁରା 100% ମୁଇଁ ନିଜେ ଲେଖି କରି ଦେଇ ପାରମି ଯେ ସେ ବ୍ୟକ୍ତି କେତେବେଲେ ବି ସକ୍ସେସ ନାଇଁ ହେଇପାରେ, କେତେବେଲେ ସକ୍ସେସ ନାଇଁ ହେଇପାରେ। ସେହି ବ୍ୟକ୍ତିଟା ସେତେବେଲେ ସକ୍ସେସ ହେଇପାରବା, ଯେତେବେଲେ ତାର ନିଜର ଭିତରେ ରହିଥିବା ସେ କଳାକେ, ତାର ନିଜର ଭିତରେ ରହିଥିବା ସେ ଟ୍ୟାଲେଣ୍ଟକେ ବାହାରେ ରଖବା, ଫିଲ୍ଡ ଯେନ୍ ଭିଡିଓ ମାଧ୍ୟମରେ ରହିଛେ, ସେ ଲୋକଙ୍କର ପାଖେ ଉପସ୍ଥାପନା କରବା, ସେତେବେଲେ ହିଁ ସେ ଆଗକେ ଯାଇପାରବା। ଆଉ ତୁମେ ନିଜେ ଭାବି କରି ଦେଖ, ତୁମେ କାଣା ଖାଲି 1000ଟା ସବସ୍କ୍ରାଇବର ଲାଗି ତୁମେ ଏଇ ଜାଗାକେ ଆସିଛ? କାଣା ତୁମେ 5000 ଫଲୋଅର୍ସ ଲାଗି ଖାଲି ତୁମେ ଏଇ ଜାଗାକେ ଆସିଛ? ନାଇଁ ନା, ଆଗକେ ବହୁତ ଦରକାର। ଯଦି ନାଇଁ ହେବା ବୋଇଲେ ଆଗକେ ରହି ବି ନାଇଁ ପାର, କିନ୍ତୁ ଜରୁରୀ ରହିଛି 1000ଟା ସବସ୍କ୍ରାଇବର ହେବା କେନ୍ତା କରି। ତ ଇହାଦେ ରହିଲା 1000ଟା ସବସ୍କ୍ରାଇବର କେନ୍ତା କରି କରମା, ତାର ବିଷୟରେ ଚିନ୍ତା କରବାର, ତାର ବିଷୟରେ ଆଲୋଚନା କରବାର। ତ ନିହାତି ଭାବ ତ ଦେଖ, ପହଲା କଥା ରହେଲା, ଯେ କୌଣସି ଭିଡିଓ ତୁମେ ବନଉଛ, ସେହି ଭିଡିଓକେ କେନ୍ତା ହିସାବେ ଏନଗେଜିଂ ବନେଇ ପାରବ। ଏନଗେଜିଂ କାଣା? ଜଣେକେ ଯଦି ଗୁଟେ କଥାଟେ କହୁଛେ ଜଣେ ବ୍ୟକ୍ତିଟେ, ତୁମେ ଇହାଦେ ତକେ ମୋର ଭିଡିଓ ଦେଖୁଛ, ହୁଏତ ଇଟା ହେଇ ସାରଲାନ, 1 ମିନିଟ ପ୍ଲସ୍ ହେଇ ସାରଲାନ। ଯଦି 1 ମିନିଟ ତକ ମୋର ଭିଡିଓରେ ଲାଗି କରି ରହିଛ, ତାର ମାନେ ଇଟା ହେ ଯେ ତୁମେ 1 ମିନିଟ ତକେ ମୁଇଁ ତୁମକୁ ଏନଗେଜ କରି କରି ରଖମି, ଯେ ତୁମକୁ ଭଲ ଲାଗୁଛି ଇହାଦେ ତକେ ଭିଡିଓ। ଯଦି ମୋରଟା ଇ ଟାଇମରେ ହିଁ ଖରାପ ଲାଗଲା ଭିଡିଓ ବୋଇଲେ ତମେ ଇ ଜାଗାରୁ ହିଁ ଛାଡ଼ବ ଆର୍ ପଲେଇ ଯିବ। ତ ଭିଡିଓକେ ଏନଗେଜ ରଖବାର ବହୁତ ଜରୁରୀ ଅଛେ। ଯଦି 4 ମିନିଟ 5 ମିନିଟର ଭିଡିଓ ବି ବନଉଛ ବୋଇଲେ 2 ମିନିଟ 3 ମିନିଟ ତକ ତମର ଭିଡିଓକେ ନିହାତି ଭାବରେ ଲୋକମାନେ ଦେଖୁଥିବାର କଥା। ଆଟଲିଷ୍ଟ 50% ଲୋକମାନେ ଦେଖୁଥିବାର କଥା ତମର ଯେ କୌଣସି ଭିଡିଓକେ। ଯଦି ଲୋକଙ୍କୁ ତମେ ଏନଗେଜ କରି କରି ରଖିପାରଲ ବୋଇଲେ 100% ସେହି ଭିଡିଓଟା ଆଗକେ ଆଉ 10 ଲୋକଙ୍କୁ ଯିବା, ଆଉ 20 ଲୋକଙ୍କୁ ଯିବା, ଆଉ ଆଗକେ ଏନ୍ତା ଯାଇ ଯାଇ କରି ତମର ସେହି ଭିଡିଓଟା ଭାଇରାଲ ହେବା। ଆଉ ଯେତେବେଲେ ଲୋକଙ୍କୁ ଇ ଭିଡିଓଟା ପସନ୍ଦ ଲାଗଲା, ଆଉ ଲାଗଲା କି ହଁ, ଇ ପିଲାଟେ ବହୁତ ବଢ଼ିଆ ଇନଫରମେସନ ଦଉଛେ, ଆଉ ଆଗକେ ଯେନ୍ ଇନଫରମେସନ ମାନେ ଦେବା, ସେହି ଇନଫରମେସନ ମାନେ ବି ଆମର କାମର ଲାୟକ ରହେ, ତ ନିହାତି ଭାବରେ ସେ ବ୍ୟକ୍ତିଟା କାଣା କରବା? ସବସ୍କ୍ରାଇବ କରବା। ତ ଜରୁରୀ ରହିଛି ଇ ଜାଗାରେ କାଣା? ଲୋକଙ୍କୁ ଭଲ୍ କଣ୍ଟେଣ୍ଟ ଦେବାର ଜରୁରୀ ଅଛି, ନା କି ଇଟା ଭାବବାର ଜରୁରୀ ଅଛି ଯେ ମୁଇଁ ଆଜି ହିଁ ଭିଡିଓ ବନାନି ଆଉ ଆଜି ହିଁ କେନ୍ତା ବଢ଼ିଆ ହିସାବେ ସବସ୍କ୍ରାଇବର ପାଇଯିମି। କଣ୍ଟେଣ୍ଟ ବେସ୍ଡ ଦିଅ, 100% ଦେଖବ 30 ଦିନେ ଯଦି 30ଟା ଭିଡିଓ ବି ବନଉଛ, ପର ଡେରେ ଗୁଟେ ଭିଡିଓ ବୋଲିକରି ଭାବ, ତୁମେ ଯଦି ବନଉଛ ଆଉ ତୁମର ଭିଡିଓକେ ଯଦି ଲୋକମାନେ ଦେଖୁଛନ୍, 100% ତୁମେ ଆଗକେ ଯିବ। କିନ୍ତୁ କଥା ଏଇ ଜାଗାତେ ଉଠସି କାଣା, ମାସେ ଭିତରେ ସମସ୍ତେ କରି ନାଇଁ ପାରନ୍। କାଏଁଥିର୍ ଲାଗି? ଯେହେତୁ କାରଣଟା ରହୁଛେ ଯେ ସେହି ପିଲାମାନେ ଭାବସନ୍ କି ମୁଇଁ ଯେନ୍ ଭିଡିଓ ବନେଇଛେ ଆଜି, ଯେକୌଣସି ଭିଡିଓଟେ ବନାନି, ମୋରଟା ବେଷ୍ଟ ଅଛି, ବହୁତ ବଢିଆ ଭିଡିଓଟେ ଦେଇଛେ। କିନ୍ତୁ ଆଗକେ ଯାଇକରି ଯେତେବେଲେ ଆଗକେ ବଢ଼ତେଲ୍ ଯିବେ ନିଜେ, ସେହି ଭିଡିଓକେ ନିଜେ ଦେଖିବେ ଆର୍ ଭାବବେ ଯେ ମୁଇଁ ଏନ୍ତା କଣ୍ଟେଣ୍ଟ ମାନେ ବନଉଥିଲି। ସେହି ଭିଡିଓଟା ଯେନ୍ଟା ବେଷ୍ଟ ବୋଲିକି ଭାବୁଛ, ସେଟା ତମର ଫାଷ୍ଟ ଏ, ମାନେ ସେଟା ବେଷ୍ଟ ତ ନାଇଁ ହେଇପାରେ କେବେ ବି। ଆଉ ଫାଷ୍ଟ ଭିଡିଓ ବେଷ୍ଟ ଦେଇଦେମି ବୋଲିକି ଭାବ, ହେନ୍ତା କେବେ ହେଇ ନି ପାରେ। ଆଜିର ଭିଡିଓ ଯେନ୍ଟା ଦଉଛ, ହେଟା 100% ତମର ଏଟା ଫାଷ୍ଟ ଭିଡିଓ ଏ, ଆଉ ଇନିସିଆଲ ଭିଡିଓଟେ ଯେହେତୁ ଷ୍ଟାର୍ଟ କରିଛ, ସେଟା ହେତେ ବଢିଆ କ୍ୱାଲିଟିର ବି ନାଇଁ ସିଏ। ତମକୁ ଭାବବାର ଲାଗି ପଡବା ନିଜକେ ଯେ ହଁ, ପହଲା ଭିଡିଓ ଦେନି, ଏଥିରେ ମୋର ପହଲା ଭିଡିଓ ଯେହେତୁ ହେ, ଏଥିରେ ଜଷ୍ଟ ମୁଇଁ ଦେଖବାର ଅଛି କି କେତେ ଲୋକ ଦେଖୁଛନ୍, କାଣା କରୁଛନ୍। ସେହି ଯେନ୍ ଭିଡିଓ ବନାତେ ଚାଲବ, ହେ ଭିଡିଓ ବନାବାରେ ହିଁ ତୁମକୁ ଏକ୍ସପିରିଏନ୍ସ ମିଲିଯିବା, ଆଉ ସେହି ଏକ୍ସପିରିଏନ୍ସରେ ହିଁ ତୁମେ ଆଗକେ ବଢ଼ତେ ଚାଲବ। ଆଉ ଦେଖବ, ଗୁଟେ ଦିନ ଏନ୍ତା ଆସବା କି ହେ ଯେନ୍ 1000ଟା ସବସ୍କ୍ରାଇବର ଖୋଜୁଛ, ସେହି 1000ଟା ସବସ୍କ୍ରାଇବର ମାତ୍ର ଗୁଟେ ଦିନରେ ମିଲବା। ସୋ, ଇହାଦିରୁ ଷ୍ଟାର୍ଟ କରବାର ଅଛି କାଣା କି ବେଷ୍ଟ କଣ୍ଟେଣ୍ଟ ବନାବାର ଲାଗି, ଲୋକଙ୍କୁ ଏନଗେଜ କରାବାର ଲାଗି। ଯଦି ଲୋକ ଏନଗେଜ ହେଇକି ରହିଗଲେ ନା, 100% ଗୁଟେ ମାସ ଭିତରେ ଫୁଲଫିଲ୍ ହେଇଯିବା 1000ଟା ସବସ୍କ୍ରାଇବର କିମ୍ବା 5000 ଫଲୋଅର୍ସ। ଏଟା ବହୁତ ବଡ଼ କଥା ନାଇଁ ସେ। ଫେସବୁକରେ 5000 ଫଲୋଅର୍ସଟା ବି ବେଶୀ ବଡ଼ କଥା ନାଇଁ ସେ। କାଏଁଥିର୍ ଲାଗି? ଫେସବୁକ ରିଚ୍ ହିଁ ହେତେ ଦେସି, ଲୋକଙ୍କର ପାଖେ ପଠାସି ହିଁ ହେତେ। ତମର ଭିଡିଓ ଯଦି ଭଲ୍ ରହିଛେ, ଲୋକମାନେ ସେଥିରେ ରିଆକ୍ସନ ଦଉଛନ୍, ନିଜେ ଲାଇକ୍ କରୁଛନ୍, ସେୟାର କରୁଛନ୍, କମେଣ୍ଟ କରୁଛନ୍ ବୋଇଲେ 100% ରିଚ୍ ଆଉ ବଢ଼ି ଯାଏସି। ଆଉ ସେହି ସମୟରେ 5000 ଫଲୋଅର୍ସଟେ ମାନେ ବେଶୀ ବଡ଼ କଥା ନାଇଁ ସେ, ଆରାମସେ ହେଇଯିବା। କିନ୍ତୁ ପେସେନ୍ସ ରଖବାର କଥା ଆର୍ ଭିଡିଓ ବେଷ୍ଟ ଦେବାର କଥା, ଆଉ ଭିଡିଓ ବେଷ୍ଟ ଦେବାର କଥା। ଏଟା ହିଁ ହଉଛି ଇନର ମାନେ ମେନ୍ ଟ୍ରିକ୍ ହେ, ତାର ଛଡ଼ା ଅଲଗା କିଛି ବି ନାଇଁନ। ଯିଏ ଯଦି କହୁଛେ କି ଲୋକଙ୍କୁ ଯାଇକରି ମାନେ ସବସ୍କ୍ରାଇବ କରବାର ଲାଗି କହ, ନିଜର ଆସପାସରେ ଯେତେ ଅଛନ୍ ସମସ୍ତଙ୍କୁ ସବସ୍କ୍ରାଇବ କରବାର ଲାଗି କହ, ଏଟା ହଉଛି ସବୁଠାରୁ ବେକାର ଧନ୍ଦାଟେ ହେ। ଏନ୍ତା ଯଦି କିଏ ଭାବୁଛେ କି ମୋର୍ ସାଙ୍ଗକେ କହିଦେମି ଆର୍ ସେ ସବସ୍କ୍ରାଇବ କରବାର, ମୋର୍ ଭିଡିଓକେ ଦେଖବା, ଏଥିରେ ରିଚ୍ ଡାଉନ୍ ହେଇଯାଏସି, ସରି ଯାଏସି, କମ୍ ହେଇଯାଏସି। ତୁମେ ନିଜେ ହିଁ ଭାବ, ଯେନ୍ ଗୁଗୁଲ ଆମକେ ସବୁ ଡାଟା ଦଉଛି, ତାର୍ ନୁ ଆମେ ସବୁ କିଛି ଶିଖୁଛୁ, ତାହାକେ ଆମେ ଭକୁଆ ବନେଇଦେମା, ହେନ୍ତା କେବେ ହେଇ ନି ପାରେ। ତ ସେହି ଜିନିଷ ଲାଗି ବନ୍ଦ କର ଏଇ ସବୁ ଜିନିଷ କରବାଟା, କାହାକେ କହବାଟା କି ମୋର୍ ଚ୍ୟାନେଲ ଦେଖ ଆଉ ତାହା ସବସ୍କ୍ରାଇବ କର, ଇ ଜିନିଷ କରବାଟା ବନ୍ଦ କର। ଜଷ୍ଟ ଏଟା ଟ୍ରାଏ କର ନିଜେ ବେଷ୍ଟ କଣ୍ଟେଣ୍ଟ ଦେବାର ଲାଗି। ଏଟା ହିଁ ହଉଛି ଆଜିର ମୁଖ୍ୟ ଭିଡିଓ। ଗୁଟେ ମାସ ଭିତରେ ଯଦି ତୁମେ ବଢ଼ିଆ ହିସାବେ ଗ୍ରୋ କରବାର ଲାଗି ଚାହୁଁଛ, ରାମବାଣ ଉପାୟ ଦେନି ଆପଣମାନଙ୍କୁ, ଆଉ ଇତାର ଛଡ଼ା ଅଲଗା କିଛି ଉପାୟ ନାଇଁନ, ଭିଡିଓ ହିଁ ବେଷ୍ଟ ଦେବାର ଅଛି। ଆଉ ହଁ, ଯଦି କିଛି ବି ଡାଉଟ୍ ଲାଗୁଛେ, କିଛି ବି ବିଷୟରେ ଯଦି ନିଜେ ଜାଣବାର ଲାଗି ଚାହୁଁଛ, ମୋର କଣ୍ଟାକ୍ଟ ନମ୍ବର ସବୁବେଳେ ଦେଇକରି ରଖିଛେ, ଚ୍ୟାନେଲରେ ରହୁଛେ, ଇନଷ୍ଟାଗ୍ରାମରେ ପାଇଯିବ, ଫେସବୁକରେ ପାଇଯିବ, ୟୁଟ୍ୟୁବରେ ପାଇଯିବ, ସବୁ ଜାଗାରେ ମୋର ନମ୍ବର ରହିଛେ। ବିନ୍ଦାସ କଲ୍ କରିପାରବ। କଲ୍ କଲେ ମୁଇଁ ହିଁ ନିଜେ ରିସିଭ୍ କରମି। ଯଦି ଆମର କିଏ ଟିମ୍ ମେମ୍ବର ରିସିଭ୍ କରୁଛନ୍ ବୋଇଲେ ମୋର୍ ସାଙ୍ଗେ କଥା କରାବାର ଲାଗି କହାବ, ନିହାତି ଭାବରେ ମୁଇଁ ନିଜେ କଥା ହେଇକରି ସବୁ ଜିନିଷ ସର୍ଟ ଆଉଟ୍ କରାମି। ଆଉ ତମକୁ ନିହାତି ଭାବରେ ଇ ୟୁଟ୍ୟୁବ ଫିଲ୍ଡ ଯାହା ବି ମୋର୍ ନଲେଜ ଅଛି, ସେଇ ସବୁ ଜିନିଷ ଦେମି, ଆଉ ଫ୍ରି ଅଫ୍ କଷ୍ଟରେ ଦେମି। ଏନ୍ତା ନାଇଁ କି ପଇସା ଲାଗବା, ଫ୍ରି ଅଫ୍ କଷ୍ଟରେ ଦେମି, ମୁଇଁ ଶିଖାମି, ଯାହା ବି ସମୟ ଲାଗୁ, କିନ୍ତୁ ତମେ ଆସିକରି ଇ ଫିଲ୍ଡରେ ଭଲ୍ ହିସାବେ କାମ କରବାର ଅଛେ, ଇ ସମାଜର ଲାଗି ବୋଲିକରି କାମ କରବାର ଅଛେ। ଆଉ ଇନ ବେକାର ବେକାର ବେକାରରେ ଟାଇମକେ ୱେଷ୍ଟ କରବାର ଅପେକ୍ଷା ଇନଭେଷ୍ଟ କରବାର ଅଛି। ଯଦି ତୁମେ ଚାହୁଁଛ ଇ ଜାଗାରେ ଇନଭେଷ୍ଟ କରବାର ଲାଗି, ନିଜର ସମୟ ଦେବାର ଲାଗି, 100% କହେମି, ମୁଇଁ ତୁମର ସାଙ୍ଗେ ଅଛେ, ସବୁବେଲେ ରହେମି। ଯେତେବେଲେ ଚାହବ ସେତ୍କି ବେଲେ ମତେ ଯୋଗାଯୋଗ କରି କରି କିଛି ନା କିଛି ପଚରେଇ ପାରବ। ଆଉ ହଁ, ଭିଡିଓ ମାନେ କେନ୍ତା ଲାଗୁଛେ ନିହାତି ଭାବେ କମେଣ୍ଟ ବକ୍ସରେ ଲେଖି କରି ଜଣାବ। ଚାଲ ଫିର୍ ମିଲମା ଆଉ ଗୁଟେ କେନ୍ସି ଭିଡିଓରେ, ଯେନ୍ଥିରେ ଆଉ ଗୁଟେ ନୂଆ ଭିଡିଓ ନେଇକରି ଆସମି, ଯେନ୍ଥିରେ ନଲେଜ ବି ରହେବା ଆଉ ବହୁତ ବଢିଆ ଇନଫରମେସନ ରହେବା। ତ ଇ ଭିଡିଓଟା କେନ୍ତା ଲାଗଲା ନିହାତି ଭାବେ କମେଣ୍ଟ ବକ୍ସରେ ଲେଖି କରି ଜଣାବ। ବହୁତ ବହୁତ ଧନ୍ୟବାଦ।